ହାଇ ଫ୍ରେଣ୍ଡସ୍, ନମସ୍କାର। କାଲ୍କା ଅଗଷ୍ଟ 15 ଥିଲା, ହେଥିର୍ଲାଗି ଆଜ୍ଞା ମାନେ ମତେ ଇଂଲିଶ୍ ଥି ଭାଷଣ ଦେଇ ମୁଖସ୍ତ କରବୁ କହିଥିଲେ, ବେଲେ ମୁଖସ୍ତ କରିଥିଲି। ବେଲେ ଟାଇମ୍ ନି ହେଲା ବେଲେ ମୁଇଁ ଭିଡ଼ିଓ ନି ଛାଡ଼ି, ହେଥିର୍ଲାଗି ସରି। ଆଜ୍ ମୁଇଁ ସ୍କୁଲ୍ ଯାଇଥିଲି, ସ୍କୁଲ୍ନୁ ଆସିକରି ଇଟା ମୁଇଁ ଭିଡ଼ିଓ ବନଉଛେଁ। ବେଲ୍ ବୁଡ଼ୁଛେ ବେଲେ ମୁଇଁ ପଢ଼ବି। ପଢ଼ବାର୍ ଅଗାଡ଼ିନୁ ମୁଇଁ ବୁଲି କାଞ୍ଜେ ଆସିଛେଁ। ଦେଖ, ଆମର୍ ଆଡ଼େ ବାଦଲ୍ ପାଗ୍ କରିଛେ। ଘିଡ଼୍ ଘିଡ଼୍ ଅଛେ ବି। ଆହାଦେ ଦେଖ। ଦେଖ, ମୁଇଁ ମଣ୍ଡପ ଆଡ଼େ ବୁଲି କାଞ୍ଜି ଆସିଛେଁ। ମତେ ମ୍ୟାଥ୍ ପଢ଼ି କାଞ୍ଜେ ବଢ଼ିଆ ଲାଗ୍ସି। ମୁଇଁ ମ୍ୟାଥ୍ଟା ବେଶୀ କରସି, ହେଥିର୍ଲାଗି ମତେ ମ୍ୟାଥ୍ ସାର୍ ସବୁବେଲେ ଭଲ୍ କରସନ୍। ଦେଖ, ମୁଇଁ ପଢ଼ିକେ ଆଇଛେଁ। ମୋର୍ ଆଁଇଟା ଟିକେ ଖୁଜଉଥିଲା ବେଲେ ପାଏନ୍ ଥି ପୁରା ଝିଟି ହେଇକରି ଧୁଇ ହେଇଛେଁ। ଆର୍ ଦେଖ, ଏଟା ଆମର୍ ମହୁଲ୍ ଗଛ୍ ଧସ୍କିଥିଲା ଯେ ହେଟା କାଟି କରି ନେଲେନ। ଏଟା ଆମର୍ ଖେଲ ପଡ଼ିଆ, ଏନେ ଆମେ ଖେଲସୁଁ। ଆର୍ ଦେଖ, ଏଟା ଆମର୍ ପୁରୁନା ଅଙ୍ଗନବାଡ଼ି ହେ ଏଟା। ନୂଆ ଅଙ୍ଗନବାଡ଼ି ବନେଇଛନ୍। ହେଦି ଆମର୍ ସ୍କୁଲ୍ ଅଛେ। ଦେଖ ଆମର୍ ମଣ୍ଡପ, ମୁଇଁ ଏଦି ଆମର୍ ମାନେ ଖେଲସୁଁ। ମୁଇଁ ଏନେ ବୁଲି କାଞ୍ଜେ ଆସିଛେଁ। ତମକେ ପଢ଼ି କାଞ୍ଜେ ଆଉ ବୁଲି କାଞ୍ଜେ ଭଲ୍ ଲାଗ୍ସି କି ନି ଯେ କମେଣ୍ଟ ଥି ଜଣାବ। ମତେ ତ ବୁଲି କାଞ୍ଜେ ବେଶୀ ଭଲ୍ ନି ଲାଗେ, ଲେକିନ୍ ପଢ଼ି